ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ମୁଁ ରଶ୍ମି, ସ୍ୱାଗତ କରୁଛି ମୋ ଚ୍ୟାନେଲ୍ ରଶ୍ମି ଡେଲି ଲାଇଫ୍‌କୁ। ଆଜି 5:30 ହେଇଗଲାନ। ମୁଇଁ ଆଜି ସନ୍ଧ୍ୟାରେ ଭ୍ଲଗ୍‌ଟା ଷ୍ଟାର୍ଟ କରୁଛେଁ, କାନ୍ଥିର୍ ଲାଗି କି ସକାଳେ ବିଜି ଥିନି। ତାପରେ ଡ୍ୟୁଟି ଯିବାକେ ପଡ଼ଲା। ଏତେ ହରବରରେ ସବୁ କାମ୍ କରବାକେ ପଡ଼୍ସି ଡ୍ୟୁଟି ଲାଗି। ୱାର୍କିଂ ଓମେନ୍ ଲାଗି କେତେ କଷ୍ଟ ଯେ, ସେଟା ଯେନ୍‌ମାନେ କାମ କରୁଛନ୍ ଜାଣିପାରବେ। ସକାଳୁ ହରବର ହେଇକରି ଡ୍ୟୁଟି ଯିବାକେ ପଡ଼୍ସି। ଆଉ ମୋର୍ ପ୍ରଥମ ଭିଡ଼ିଓ ନେ ଯେନ୍ ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍, ଆଉ ବହୁତ ବହୁତ ଧନ୍ୟବାଦ ସେମାନକୁ। ପ୍ଲିଜ୍ ଭିଡ଼ିଓଟାକେ ଏନ୍ତା ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, ସେୟାର କରୁନ୍ ଆପଣଙ୍କ ଫ୍ରେଣ୍ଡ ସର୍କଲ୍ ଭିତରେ, ଫ୍ୟାମିଲି ମେମ୍ବର ଭିତରେ। ଆଉ ଆର୍ କାଣା, ଆପଣମାନେ ଭଲ୍ ଅଛନ୍ ତ? ମୁଇଁ ପୁରା ବିନ୍ଦାସ୍ ଅଛେଁ। ତ ନିନି ବୁଲି ଯାଇଛେ ଆଜ୍ଞା, କାଣା କାଣା ସାମାନ ଇଟା ମାନେ ଆନିଛନ୍, ରଖବାକେ ପଡ଼ବା। ଆଉ ଇଟା ବାହାରେ ଟିକେ ସୁଟିଂ କରିଦେନି, କାଏଁଥିର୍ ଲାଗି ବୋଲେ ଲାଇଟ୍ ପଲେଇଛେ। ଆଉ ଆଜି ରାତି ନେ କାଣା କାଣା ଡିନର୍ ବନାମା, ଆପଣମାନଙ୍କ ସାଙ୍ଗେ ସେୟାର କରମି। ଚାଲୁନ୍, ଟିକେ ପରେ କଥା ହେମା। Welcome back. 7 ବାଜିଗଲାନ। ଦେଖୁନ୍, ଇଟା ଡିନର୍ ଲାଗି ରେଡ଼ି କରିଦେଇଛେଁ। ଆଜି ନିନି କହେଲା ଯେ ଆମର୍ ପନିର ବିରିୟାନୀ ବନାମା ବୋଲିକରି। ମୋର୍ ଝିଅକେ ମୋର୍ ହାତର୍ ରନ୍ଧା ପନିର ବିରିୟାନୀ, ପନିର ପଲାଉ ବୋଲୁନ୍ ତ, ବହୁତ ଭଲ୍ ଲାଗ୍ସି। ଇଟା ଦେଖୁନ୍, ବସେଇ ଦେଇଛେଁ। ପନିର କାଟି କରି ରେଡ଼ି କରିଦେଇଛେଁ। ପିଆଜ, ତେଜପତ୍ର, ଇଟା ଟମାଟୋ, ଅଦା ଟିକେ ଛେଚି ଦେଇଛେଁ। ଇଟା ଆମର୍ କାଜୁ କିସମିସ୍। ପାଣି ବସିଛେ। ଦେଖୁନ୍, ଏନେ ଆମେ ଲୁଣ ଟିକେ ପକାମା ପାଣିରେ। ତେଜପତ୍ତା ଟିକେ ପକାମା। ଇଲାଇଚି, ଲବଙ୍ଗ ଟିକେ ଏନେ ପକେଇଦେମା। ଇଲାଇଚି, ଲବଙ୍ଗ। ଦେମା। ପାଣିକେ ଫୁଟବାକେ ଦେମା। ତାପରେ ଇଆଡ଼େ କଡ଼େଇ ବସେଇଦେମା। କଡ଼େଇ ବସେଇଦେମା। ଦେମା। ପହେଲା କାଜୁ ଆଉ କିସମିସ୍‌କେ ଭାଜି ଦେମା। ତେଲ ଗରମ ହେଇଗଲେ କିସମିସ୍ ଆଉ କାଜୁକେ ଭାଜି ଦେମା। ଚାଉଳକେ ପକେଇଦେମା ଧୁଇକିନା। ଦେଖୁନ୍, ଏଇଟା ହେଇଗଲା। ତାପରେ ଭାଜିଦେମା। ତାପରେ ଆଉ ଟିକେ ତେଲ ଦରକାର। ପନିରକେ ଭାଜମା ଏନୁ। ପନିର ଟିକେ ଦେଖୁନ୍, ଆଜି ଭଲଟା ନି ପାଇଲି, ଗୁଣ୍ଡ ହେଇଯାଉଛେ ପନିର। ଏବେ ହାଲକା ଭାଜିଦେମା, ଟିକେ ଗୋଲ୍ଡେନ୍ କଲର୍ ଆସ୍ଲା ତକ୍। ତ ଇଟା ଭାତ୍ ତ ହେଇଗଲା, ପନିର୍ ବି ଭାଜିଦେନି। ତାପରେ ଜିରା ଟିକେ ପକାମା, ତେଲ୍ କଡ଼େଇ ବସେଇ ଦେଇଛେଁ, ଜିରା ଟିକେ ପକେଇଦେନି। ତାପରେ ଜିରା ଏଦେ ହେଇଗଲା। ଅଦା ପେଷ୍ଟ ଟିକେ, ଅଦା କୁଟିକି ରଖିଥିନି, ଅଦା ପେଷ୍ଟ ଟିକେ ପକେଇଦେନି। ଭାଜିଦେମା ଟିକେ। ତେଜପତା। ପିଆଜ୍ ପକେଇଦେମି। ଗୋଲ୍ଡେନ୍ ହେଲା ତକ୍ ଟିକେ ଭାଜିଦେମା ଏଟାକେ, ପିଆଜ୍‌କେ। ପିଆଜ୍ ଟିକେ ସିଝିଯିବା ବୋଲି ଲୁଣ ଟିକେ ପକେଇଦେମା, ପିଆଜଟା ଜଲ୍ଦି ସିଝିବା। ଟମାଟୋ ପକେଇଦେମା, ପିଆଜ୍ ସିଝିଗଲା। ଟମାଟୋ ପକେଇଦେମା। ମସଲା ମାନେ ସବୁ ପକେଇଦେମା। ହଳଦୀ ଗୁଣ୍ଡ, ମରିଚ ଗୁଣ୍ଡ, ଧନିଆ ଗୁଣ୍ଡ, ଧନିଆ ଗୁଣ୍ଡ ପକେଇଦେମି, ଜିରା ଗୁଣ୍ଡ, ଗରମ ମସଲା ପକେଇଦେମା। ପାଣି ଟିକେ ଦେଇଦେମା, ଇ ମସଲା ଯେନ୍ତା ପୁଡ଼ି ନାଇଁ ଯାଉ, ମସଲା ପୁଡ଼ି ନାଇଁ ଯିବାର୍ ଲାଗି ପାଣି ଟିକେ ଦେମା। ଯେହେତୁ ଗୁଣ୍ଡ ମସଲା, ଏଟାକେ ବେଶୀ ନାଇଁ ଭାଜୁ, ପିତା ଲାଗ୍ବା। ପକେଇଦେମା। ଟିକେ ଘାଣ୍ଟି ଦେମା। ବିରିୟାନୀ ମସଲା ଟିକେ ପକେଇଦେମା। ଏଟା ଦେଖୁନ୍, ବିରିୟାନୀ ମସଲା ପକେଇଦେନି। ବିରିୟାନୀ ମସଲା ଟିକେ ପକାମା, ଭଲ୍ ଆସ୍ବା। 5 ମିନିଟ୍ ଛାଡ଼ିଦେମା ଏଟା। ଦେଖୁନ୍, ପନିର୍ ସିଝିଗଲାନ। ଏନେ ଆମେ ଭାତ କରିଥିନା, ପକେଇଦେମା। ସବୁ ଭାତ ପକେଇଦେମା। ଗୋଳେଇ ଦେମା ଟିକେ। ଏଟା ହେଇଗଲା, ଏବେ ଧନିଆ ପତ୍ର ଟିକେ ପକେଇଦେମା। କାଜୁ କିସମିସ୍ ପକେଇଦେମା। ଏବେ ବନ୍ଦ କରିଦେମା ଗ୍ୟାସ୍‌କେ। ଦେଖୁନ୍, ଆମର୍ ବିରିୟାନୀ ହେଇଗଲା। ଦେଖୁନ୍, ମୋର୍ ପନିର ବିରିୟାନୀ, ପନିର ପଲାଉ ବିରିୟାନୀ ବି କହିଲେ ହେବା। ଏବେ ମୋର୍ ପନିର ପଲାଉ ତ ସରିଗଲା ବନାବାରଟା। ଆର୍ ପଛେ ଆଉ ଟିକେ କାଣା କର୍ମା ରାତି ଡିନର୍ ଲାଗି, ହେଟା ଆର୍ ଆପଣମାନଙ୍କର୍ ସାଙ୍ଗେ ସେୟାର୍ ନି କରେନ। ଆଜି ଗୁଟେ ରେସିପି ହିଁ ସେୟାର୍ କରିଥିମି। ଏବେ ଝିଅକେ ଟିକେ ପଢ଼ାବାର୍ ଅଛେ। ଆଉ ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ପସନ୍ଦ ଲାଗଲା ବେଲେ ଆପଣ ସିଓର ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ସେୟାର୍ କରବେ ଆପଣମାନଙ୍କର ଫ୍ରେଣ୍ଡମାନଙ୍କର ସାଙ୍ଗେ। ପ୍ଲିଜ୍, ପ୍ଲିଜ୍, ଆପଣମାନେ ମୋର୍ ଚ୍ୟାନେଲ୍‌କୁ ସବସ୍କ୍ରାଇବ୍ କରୁନ୍। ଆଜିର୍ ଲାଗି ମୁଇଁ ଏତ୍କିନେ ଭିଡ଼ିଓ ରଖୁଛେଁ। ଫେର୍ ନେକ୍ସଟ ଭିଡ଼ିଓନେ ଦେଖା ହେମା। ବାଏ।